ହ୍ୟାଲୋ ସାଙ୍ଗମାନେ, ଜୁହାର, କେନ୍ତା ଅଛ? ଇହାଦେ ମୁଇଁ ଛାତ ଉପରେ ଅଛେ, ଦେଖିପାରୁଥିବେ ବାଦଲ ବାଦଲ କରୁଛେ, ଟିକେ ଟିକେ ଖରା ହଉଛେ। ଆଉ ଇଆଡ଼େ ଟିକେ ଘର କାମ ଚାଲିଛେ, ଦେଖିପାରୁଥିବେ ପ୍ଲାସ୍ତର ଏନ୍ତା ଅଛେ ଛାତ ଉପରେ। ଆର୍ ଇଆଡ଼େ ଦେଖିପାରୁଥିବେ ଗୋଟେ ଛୋଟିଆ ଆମର ଗାଁ ପାଖେ ଗୋଟେ ଅଛେ ପାହାଡ଼, ଗୋଟେ ଛୋଟିଆ ଡୁଙ୍ଗରି ପାହାଡ଼। ଆଉ ଇନ ଦେଖିପାରୁଥିବେ ଏନ୍ତା ଘର ମାନେ ବନା ହେଇଛେ, ଯାହାର ଯାହାର ପଇସା ଅଛେ ସେମାନେ ବଡ଼ ବଡ଼ ଘର ବନଛନ୍। ଆମର ତ ସବୁ ଛୋଟ ଛୋଟ ଘର ମାନେ, ପଇସା ପତର ନାଇଁନ। ଆଉ ଦେଖିପାରୁଥିବେ ବଢ଼ିଆ ଲାଗୁଛେ ମୌସମ। ଇହାଦେ 12-1 ବଜବାର ସମୟ ଅଛେ, ମସ୍ତ ଲାଗୁଛେ ଛାତ ଉପରେ, ଖରା ଟିକେ ଟିକେ ହଉଛେ। ଆଉ ମୁଇଁ ଇନ ଟିକେ ଦେଖୁଛେ, କାମ ଚାଲୁଛେ ତ। ଆଉ ଇନ ଗୋଟେ ଅଛେ ଦେଖିପାରୁଥିବ, ଆଉ ନଡ଼ିଆ ଗଛ ଗୋଟେ ଅଛେ। ଆଉ ଇନ ଘର ମାନେ ଏନ୍ତା ବନା ହେଇଛେ ସୁନ୍ଦର ସୁନ୍ଦର ପଇସା ବାଲା। ଆଉ ଇନ ଗୋଟେ ମାଜା ଗଛ ଅଛେ, ମାଜା ଇହାଦେ ଫୁଲ ହଉଛେ, ଫଲ ଫଲବା। ଇନ ଅଛେ ମୁନଗା, ଇ ବି ଇହାଦେ ଫୁଲ ହଉଛେ, ଫଲ ହେବା। ଆଉ ନେକ୍ସଟ ଭିଡିଓରେ ଦେଖା ହେବା।